ତ ଯେନ୍ ଦିନୁ ଇ ରଙ୍ଗବତୀ ଗୀତ୍କେ 18-19ଟା ସିଙ୍ଗରର ଭଏସ୍ ଥି ଗାଇବାର କଲେନ ଧନ୍ଦା, ଦେଖ ତ ଶିଶିର ପୁରୋହିତ ମୁଡଟା ହେଲାନ ଚନ୍ଦା। ଲୋକ୍ କହେସନ୍, ବିହା ପରେ ମେହାଜି ମୁଡ଼କେ ଚଘବା, ଆମର୍ ମାନକର୍ ମୁଡ଼କେ ଚଘି ପାରେ ହୋ, ହେଲେ ଇ ନିସିନା ପଥର ମୁଡ଼କେ ଚଘଲେ ଅଟକି ପାରଲାନ, ତଲେ ଗୁଦୁମ ଏ ନାଇଁ, ଇଥି ଅଟକିବା କେଁ? ଖାଲି ଗୁଟେ ସୁବିଧା ହଉଥିବା, ଯଦି ମୁନୁଷଟା ଯଉଥିବେ ବାଟେ, ପୋଲିସ ଭାଇମାନେ ତ ହେନୁ ଆଗକେ ଥିଲେ, ଆପଣମାନକୁ ନା କହେବାର୍, ଭାଇମାନେ ଟିକେ କ୍ଷମା କରବେ। ଯଦି ପୋଲିସ ଭାଇମାନେ ହେଲମେଟ୍ ଚେକିଂ କରୁଛନ୍, ଇଟା ନୂଆ ଡିଜାଇନର ହେଲମେଟ୍ ଟିକେ ବୋଲି ଛାଡ଼ି ନେଇ ପାରନ୍। ଆଉ ଗୁଟେ ଅସୁବିଧା ହଉଥିବା, ଇ ମୁନୁଷଟା ସକାଲୁ ଉଠଲେ କେତେ ଧୁରୁ କପାଲେ ଯେ ମୁହୁଁ ଧୁଇଲା ବେଲକେ ସୋର୍ ନାଇଁ ପଉଥିବେ। ଇଟା କାଣା ଚିହ୍ନା ଦିଆ ହେଇଛେ, କେତେ ଧୁରୁ କପାଲେ ଯେ ଇଟା ସୋର୍ ନାଇଁ ପଉଥିବେ। ଆଉ ଗୁଟେ ଆମର୍ ସୁବିଧା ନୁହେଁ ସେ, କି ତାକର୍ ସୁବିଧା ନୁହେଁ ସେ, ମ୍ୟାଡ଼ାମର ସୁବିଧାଟେ ହଉଥିବା। ଅଟା ଯଦି ଚିଟକି ନେଇଛନ୍, ବେଲା ବାଡ଼ିଟା ଧରିଛନ୍, ପିଢ଼ାଟା ଯଦି ନାଇଁ ପାଏବାର୍ ରୁଟି ବେଲବାର୍କେ, ଇଥି ଦୁଇ ପଟ ବେଲି ନେଲେ ବି ହଉଥିବା। ଇଟା ଗୁଟେ ବି ସୁବିଧା ହଉଥିବା। ତ ଚନ୍ଦାର କେତନି କେତେ ଧନ୍ଦା ଏ, ଇହାଦେ ମୁଇଁ ସେ କଥା କହେବାର୍କେ ନାଇଁ ଚାହେବାର୍। ଏନ୍ତା ସବୁନୁ କହେସନ୍ ଇ ଫସ୍କା କଥାକେ, କିନ୍ତୁ ଗୁଟେ କଥା, ଯେନ୍ ମାନେ ଠାକୁର ହେଇଛେ, ଗୁଟେ ବାହାଦୁରୀ ଅଛେ। କାଁ ହେଲା ଯେ ବୋଇଲେ ଯେନ୍ତା ହେତ୍କିଟେ ତରା ଥିସନ୍, କିନ୍ତୁ ଗୁଟେ ଚନ୍ଦ୍ର ଦିଶସି। ତରା ମାନକର୍ ଭାଉନୁ ଚନ୍ଦ୍ର ଜହ ଏ କି ନି? ହେନ୍ତା ଦେଖ, ଯେତ୍କି କବି ଡାକିଛନ୍, ଗୁଟେ ଠାକୁର ନାଇନ, ମୋର୍ ବେଶୀ ବାହାଦୁରୀ ଅଛେ। ଅଛେ କି ନାଇନ? ଗୁଟେ ଅଧେ ଠାକୁର ଡାକିଛନ୍, କିନ୍ତୁ ମୋର୍ ବାହାଦୁରୀ ଅଛେ, ମୁଇଁ ଏକଲା, ମତେ ଡାକିଛନ୍। ଅଛେ କି ନାଇଁ? ଯା ହଉ। ଆଉ ଇ ଠାକୁର କଥା ଯେନ୍ କହୁଥିଲେ, ବାଲ୍ ଚନ୍ଦା ଅଛେ ବୋଲିକରି, ଦେବେନ୍ଦ୍ର ଆଜ୍ଞା ସାଙ୍ଗେ ସବୁଦିନ ସ୍କୁଲ ଆମେ ପ୍ରୋଗ୍ରାମ ମାନେ ଯାଉଛୁଁ, ଗୁଟେ ସ୍କୁଲକେ ପଲେଇ ଯାଇଛୁଁ ଯେ, ହେନ୍ତା ଫଙ୍କସନଟେ ଅଛେ ଯେ, ସେନକେ ଦୁହେ ବସିଛୁ ବେଲକେ ଇଟା ଗୁଟେ ଆଡଭର୍ଟାଇଜ ବାଲାଟେ ପଲେଇ ଗଲା, ତେଲର ଆଡଭର୍ଟାଇଜ, ବାଲ୍ ବଢ଼ବାର୍ ତେଲ୍। ଓ ମୁନ୍ ସେ ମୁଇଁ ଆଡଭର୍ଟାଇଜ ଆଇଛେ ଆଜ୍ଞା, କାଏଁଥିରେ ଆଇଛ? ବାଲ୍ ବଢ଼ବାର୍ ତେଲର ଆଡଭର୍ଟାଇଜ ଆଇଛେ। ଇ ମହାପୁରୁଷ ମତେ କହେବେ ବୋଲିକରି। ତେଲ୍ ଆଡଭର୍ଟାଇଜ ବାଲା ବାଲ୍ ବଢ଼ିଛେ, ତାକର୍ ବାଲ୍ ଜହ ଅଛେ, ମତେ କହେବେ କେଁ? ଚାନ୍ଦୁ ଲୋକ୍ କହେବେ ମତେ, କିନ୍ତୁ ଇଟାକେ ନାଇଁ କହେଲେ, ମତେ କହେଲେ। କେନ୍ତା? ମୁଇଁ କାଁ କରମି ଆଜ୍ଞା, ବାଲ୍ ବଢ଼ାବାର୍ ତେଲ୍ ମଖାବ ଯେ, ମୁଇଁ ଚାନ୍ଦୁଲୁ ଲୋକ୍, ମୁଇଁ କାଁ ହେଲା ଯେ, ମତେ କହେବ, ଇ ବଜେ ଉଷଧ ହଉଛନ୍, ମତେ ଆଡଭର୍ଟାଇଜ ରୁଲ କରମି ବୋଲିକରି, ମତେ କହେଲେ ଉଲ୍ଟା, ଯେ ମୁଇଁ ବୋଇଲି, ଆଜ୍ଞା, ଏତେ ବାଲ୍ ଧରଲା ଲୋକ୍ ଅଛନ୍, ତାହାକୁ କହ। ହେନ୍ତା ନାଇଁ, ଶୁନ ତ। ଆମେ ଛାପି ନେମୁ ଡବାଥି, ତୁମର ଫଟୋ ଛାପମୁ, ଆଉ ଲିଖି ନେମୁ ସେନୁ କାଣା, ତେଲ୍ ଯଦି ନ ମାଖବ ଇ ତେଲ୍, ଏନ୍ତା ଚାନ୍ଦଲୁ ହେଇଯିବ ବୋଲିକରି ଛାପମୁ ବୋଇଲେ। ବୋଇଲେ ଇ ମୁହୁଁକେ ଖିସେଇ ନେଲେ। ଇଟାକୁ ଆଡଭର୍ଟାଇଜ ରୁଲ ନେ ମିଲଲା। ବୋଇଲେ ଚାନ୍ଦଲୁ ହେବାର ଏତ୍କି ଲାଭ ଅଛେ। ଆଉ 10,000 ଟଙ୍କା ମୋର୍ ଇନୁ ଖୁଚି ବି ନେଲେ। ଇ ଉପରା ଯେ, ଥୁ ଗିଲି ନେଲେ ନା। କେଁ ଠାକୁର ହେଲେ ପଛେ ଲାଭ ଅଛେ ବୋଲଛେ। ବୋଇଲେ ଇହାଦେ କହେସନ୍ ହେନ୍ତା, ଛାଡ଼ ଇଟା କଥା। କିନ୍ତୁ ଇନୁ ମା ମାନେ ଅଛନ୍ ବହୁତ ସଂଖ୍ୟାରେ, ହୁଲୁହୁଲିଟେ ଦଉନ୍ ମା ମାନେ ବଜରଙ୍ଗ ବଲି ଲାଗି। ଯା, ଓ ହରିବୋଲଟେ ବି ଦିଅ। ବୋଲୋ ଆନନ୍ଦ ଏକବାର। ଇ ଗାଁର ଦୁଃଖ ରୋଗ ଦୂର ହୋ, ବୋଲୋ ଆନନ୍ଦ ଏକବାର। ଓ ଯେନ୍ ମାନେ ଦେଖି ଆଇଛ, ସେମାନଙ୍କର ଉନ୍ନତି ହୋ, ବୋଲୋ ଆନନ୍ଦ ଏକବାର। ତାକର ଶତ୍ରୁ ମାନେ ଯଦି ଅଛନ୍, ବଜରଙ୍ଗ ବଲି ଗୁଟେ ଗଦା ଥି ନିହତ କରିନ, ବୋଲେ ଆନନ୍ଦ ଏକବାର। ଯା। କାଣା ଲେପି ଯିବା? ଗଦା ଲେପବା କେଁ?